Hey guys, welcome back to our new vlog. ତ ଆଜିର ବ୍ଲଗ୍‌ରେ ଆମେ ଜାନମା, ଦେଖମା କି ଦଶହରା କାଏଁ ସେଲିବ୍ରେଟ କରାହେସି। ତ ଇତାର ପଛଆଡ଼େ ଦୁଇଟା ରିଜନ ଅଛେ। ପହିଲା ରିଜନ ହେଲା ମା ଦୁର୍ଗା, ଯିଏ କି ମହିଷାସୁରକେ ମାରବା ଲାଗି 9 ଦିନ ନଅଟା ଅଲଗ ଅଲଗ ରୂପ ନେଇଥିଲେ ଆଉ 10 ନମ୍ବର ଦିନ ତାକେ ଫିନିଶ କରିଦେଇଥିଲେ, ସ୍ୱାହା କରିଦେଇଥିଲେ। ସେଥିଲାଗି ଗୋଟେ। ଆଉ ଗୋଟେ ରିଜନ ହଉଛେ ଭଗବାନ ରାମ ମର୍ୟାଦା ପୁରୁଷ। ଆଉ ଗୋଟେ ରିଜନ ହଉଛେ ମର୍ୟାଦା ପୁରୁଷ। ଆଉ ଗୋଟେ ରିଜନ ହଉଛେ ମର୍ୟାଦା ପୁରୁଷୋତ୍ତମ ଭଗବାନ ଶ୍ରୀ ରାମ ଯେତେବେଲେ ରାବଣକେ ମାରବା ଲାଗି 9 ଦିନ ତକ୍ ମାଙ୍କର ପୂଜା କରିଥିଲେ ଆଉ 10 ନମ୍ବର ଦିନ ବିଜୟା ଦଶମୀ ଦିନ ରାବଣକେ ବି ସେ ବଦ୍ଧ କରିଦେଇଥିଲେ, ମୁକ୍ତି ଦେଇ ଦେଇଥିଲେ। ତ ସେଥିଲାଗି ସେ କଥାକେ ଆମେ ମନେ ରଖବା ଲାଗି, ଆଗାମୀ ପିଢ଼ିକେ ଟ୍ରାନ୍ସଫର କରବା ଲାଗି ଏତେ ବଡ଼ ଗୁଟେ ଗ୍ରାଣ୍ଡ ଫେଷ୍ଟିଭାଲ ହିସାବରେ ମନା ହେସି। ଆଉ ଗୁଟେ ମେନ୍ କଥା, ଇତାର ପର୍ପୋଜ କାଣା? ପର୍ପୋଜ ହଉଛେ ଅଧର୍ମର ଉପରେ ଧର୍ମର ବିଜୟ। ଓକେ, ତ ଏଟା ହଉଛେ ମେନ୍ ପର୍ପୋଜ। ତ ଚାଲୁନ୍ ଦେଖମା ଆଜି ଆମର ସୋନପୁରରେ କେନ୍ତି କାଣା ଦଶହରା ପୂଜା ସେଲିବ୍ରେଟ କରା ହଉଛେ ଯେ। ଆପଣଙ୍କର ଆଡ଼େ କେନ୍ତା ହଉଛେ, କମେଣ୍ଟ ମାଧ୍ୟମରେ ଜଣାବେ। ତ ଚାଲୁନ୍ ଦେଖମା ଇନେ କେନ୍ତି ସେଲିବ୍ରେଟ ହଉଛେ। ଗାଇସ୍, ମୁଇଁ ତ ବାହାରି ସାରିଲିନ, ଆଉ ଚାଲୁନ୍ ଦେଖମା, ବର୍ଷା ଟିକେ ଟିକେ ତ ହଉଛେ। ତ ଏଇ ଜାଗା ମାନକୁ ଚାଲି ଜୋରଦାର ମାର୍କେଟିଂ ଦେଖି ପାରୁଥିବେ। ତ ଗାଇସ୍, ମୁଇଁ ପହଞ୍ଚି ସାରିଲିନ ବ୍ଲକ ଛକକେ, ଯେନେ ଏନେ ସେଲିବ୍ରେଟ କରାଯାଏ। ଦେଖି ପାରୁଥିବେ, ବହୁତ ବଢ଼ିଆ ଅଛେ ପ୍ଲେସ୍। ତ ଗାଇସ୍, ମାଙ୍କୁ ଦେଖି ବହୁତ ହି ଖୁସି ଲାଗଲା। ଆପଣମାନେ ବି ନେକ୍ସଟ ଆସିପାରବେ ଆଉ ଇନ ଦେଖିକିରି ଆପଣ ବି ଖୁସି ହେଇପାରବେ। ତ ଗାଇସ୍, ଦେଖି ପାରୁଥିବେ, ଇନ କେଡ଼େ ଶିବ ମହାପ୍ରଭୁ ଅଛନ୍ ଯେ, ଦେଖୁନ୍ କେଡ଼େ ଶିବ ମହାପ୍ରଭୁ ଅଛନ୍ ଯେ, ଆଉ ସେପଟେ ଆମର ଗଣେଶ ଜି ଅଛନ୍, ଆଉ ଗୋଟେ ସବୁ ପେଣ୍ଡାଲ ମାନ ସଜା ହେଇଛେ। ମହାପ୍ରଭୁ ଏଇ ଛବିଟା ଦେଖୁଛ, ଏଇଟା କେନ୍ ଜାଗାରେ ଅଛି କହିପାରିବ? ମୁଇଁ ଦେଖିଛେ, ଫଟୋରେ ଦେଖିଛେ, ବାକି ଷ୍ଟାଟସ୍। ଇଶାରେ ଅଛି। କେନ? ଇଶା, ଇଶା। ଇଶା? ଇଶା। ତାମିଲନାଡୁ ଇଶାରେ ଅଛି। ତ ଇଶାକେ ଯିବା ଦରକାର ନାଇଁ, ଇନିକେ ଆମର ସୋନପୁରକେ ଆସିକି ଦେଖିପାରବେ। ଦେଖିପାରବେ। ତ ଗାଇସ୍, ଆଜିର ବ୍ଲଗ୍‌ରେ ଥିଲା କିଛି ଏତ୍କି, ଏନ୍ତା ସେଲିବ୍ରେଟ ହଉଛେ। ବାକି ମୁଇଁ ରାତିରେ ନା ଆସି ପାରିଲି, because ବର୍ଷା ହେଲା, ପାନି ଦେଖି ପାରୁଥିବେ। ନେକ୍ସଟ ଟାଇମ୍ ରାତିରେ ଆମା। ତ ଭିଡ଼ିଓ ଏଇନେ ୱାଇଣ୍ଡ ଅପ୍ କରୁ। ये अभी ट्रेलर है, पिक्चर अभी बाकी है, मैं बोला है ना। ତ ଗାଇସ୍, ଏଇଟା ଆସି ସାରିଲୁନ ଭିତରକେ। ଭାଇ, ବହୁତ ଭିଡ଼ ଦେଖି ପାରୁଥିବେ। ଚାଲୁ ଯିମା ଷ୍ଟେଜ୍ ପାଖକେ। କେନ୍ତା ଅଛ ଗୁରୁ? ତମେ ବୁଲି ଆସିଛ, ଚାଲ ଖାଇମା। ତ ଗାଇସ୍, ବୁଲି ବୁଲି ଅଥା ଲାଗିଗଲାନ, କାଁ ଗୁଟେ ଖାଇମା, କାଁ ଗୁଟେ ଖାଇମା ଯାଉଁ। ତ ଏ ପ୍ରାଣୀ କିଛି ନାଇଁ ଖାଇବାକେ, ଦେଖୁଁ। ତ ଏ ପ୍ରାଣୀ ଖାଲି ନନଭେଜ, ନନଭେଜ ବୋଲି କେନ୍ସି ଜାଗାରେ କିଛି ନାଇଁ ଖାଇବାକେ, ସବୁ ପଲେଇ ଆସିଛନ୍। ଆମେ ବୁଲିଟା ହଉଛୁଁ, ଚାଲୁନ୍ ଇନେ ଦେଖୁଛୁଁ ହେବା ବୋଇଲେ। ତ ଗାଇସ୍, ଖାନା ପିନା ଖତମ, ଏବେ ଚାଲୁ ଯିମା ଘରକେ। ଭିଡ଼ିଓକେ ଏନେ ବନ୍ଦ କରୁଛେଁ, ରାବଣ ପୋଡ଼ି ପରେ ହେବା। ତ I hope you like this video. Thanks for watching.